Show me your face. Keshu, show me your face. ଓହୋ ରେ। ଦେଖ, ଦେଖ। ଟିକେ ଭଲସେ, ଭଲସେ ଟିକେ ଟେକି ହେ, ବହୁତ ସୁନ୍ଦର ଦିଶୁଛୁ। ଏତେ ସୁନ୍ଦର ଯେ କାଣା କହେମି। ଟିକେ ଟେକି ହ ନା, ଉପରକେ ମୁହଁ, ମୁହଁ। ଛାଡ଼ିଦେଲା ବହୁତ। ବହୁତ ବଢ଼ିଆ। ବୁଆ, ବୁଆ, ବୁଆ। ଜୟ ହନୁମାନ। ଦେଖା, ଦେଖା, ଟିକେ ଦେଖା। ଟିକେ ବଏତୁ ବେଲେ ବହୁତ ସୁନ୍ଦର ଦିଶତା, ଜାନିଛୁ? ପୁରା ହନୁମାନ। ହଁ। ଖାଲି ଗଦା ଗୁଟେ ଧରବାର ବାକି ରହେଲା, ଲେଞ୍ଜ ଗୁଟେ ବାହାରବାର। ବ ନା। ବ ଟିକେ। ମା ମାଖଲେ ଛୁଆ କାଁ ହେଲେ ଛାଡ଼ିଦେବା। ତ ମୁଇଁ ଯେନ୍ତା ପୂଜା କରି ପଲାଲି, କେଶୁ ମୋର୍ ଲିପଷ୍ଟିକ୍ ନେଇକିନା ହେଟା ଭେଷ ହେଇଛେ, ଯେନ୍ଟା କି ଷ୍ଟାର୍ଟିଂରୁ ଆପଣମାନେ ଦେଖଲେ। ଆଉ ଇଟା ଆମେ ବୁଢ଼ା ବୁଢ଼ୀ କହୁନ୍, ହିରୋ ହିରୋଇନ୍ କହୁନ୍ କି ମୋଟୁ ପତଲୁ କହୁନ୍, ଯାହା କହୁନ୍, सर आँखों पर। ଆମେ ବାହାରି ପଡ଼ଲୁ ଇଟା ଆମର୍ ଘରକେ ଟିକେ, ପ୍ୟାଲେସ୍ ଲାଇନ୍, ଅଳକା, ପୁରୀ। ତ କାମ୍ ଟିକେ ଅଛେ, ତ ସେଥିର୍ ଲାଗି ବାହାରି ପଡ଼ଲୁ। ଆଉ ଏବେ ଆପଣଙ୍କୁ ଦେଖଉଛେଁ ଆମର୍ ଇଟା ରାସ୍ତା କେନ୍ତା ହେଇଯାଇଛେ, ବରପାଲି ପଡ଼ା, ବାହ୍ମଣ ପଡ଼ାର। ମତେ ତ ଦେଖିକିରି ପୁରାପୁରି ଖୁସ୍ ଲାଗିଗଲା। ଆଉ ଇ ଜାଗାରେ ଯେନ୍ଟା ଅଛେ, ହେଟା ହଉଛେ ମୋର୍ ମାମୁଁ ଘର୍। ଆଗରୁ ବହୁତ ଥର ଆସିଛେଁ, ନେକ୍ସଟ କେଭେ ଆସଲେ ଫେର୍ ଆପଣମାନଙ୍କୁ ସିଓର ଦେଖାମି। ଇଟା ଆସିଗଲା ଯେନ୍ ଗଲି ଆମେ ଛାଡ଼ିକିରି ଗଲୁ ବେଲପାହାଡ଼, ତ ଆମର୍ ଘରର୍ ଗଲି। ସବକର୍ ଘର୍ ବନା ହଉଛେ, ସମସ୍ତେ ବିଲ୍ଡିଂ ତାଡୁଛନ୍, ତ ଯେନ୍ ନ ଦେଖୁନ୍ ଇଟା ବାଏଲ୍ ଗଦା ହେଇଛେ। ଆଉ ଇଟା ହଉଛେ ଆମର୍ ଘର୍ ଅଳକାପୁରୀ। ତ ଚଲୁନ୍ ଯିମା। ଇଟା ମୋର୍ ରୁମ୍‌ର ବାଟ୍, ମାନେ ଛାତ ଉପରେ ମୋର୍ ରୁମ୍ ଥିଲା, ଆଉ ରୁମ୍‌ର ବି ଦେଖେଇଛେଁ, ଯେବେ ଘର୍ ଦେଖେଇଥିଲି, ତ ସେନ ରୁମ୍ ଥିଲା। ଆଉ ଇନର୍ ସବକର୍ନୁ ପ୍ଲସ୍ ପଏଣ୍ଟ ହଉଛେ ଆମର୍ ଛାତ୍, ବହୁତ ବଡ଼୍ ଛାତ୍ ଅଛେ। ଆଉ ଏତ୍କି ଫ୍ରେଶ୍ ଏୟାର ମୋର୍ ଲାଇଫ୍‌ରେ ମୁଇଁ କେଭେ ନାଇଁ ପାଇ, ଯେନ୍ଟା କି ଇନ ମିଲସି। ଆଉ ଏନ୍ତା ବାଦଲିଆ ପାଗ୍ କଲେ ଆସିକିନା ଇନ ଠିଆ ଉଠବେ ନା ତ ବସବେ, ବହୁତ ହିଁ ଫ୍ରେଶ୍ ଲାଗ୍ସି। ଆଉ ଏନ୍ତା ହିସାବରେ ଠିଆ ଉଠିକିନା ମୁଇଁ ଘଣ୍ଟା ଘଣ୍ଟା ଇନ ବିତେଇଛେଁ, ଭାବିଛେଁ, ମୋର୍ ନିଜକେ ଟାଇମ୍ ଦିଏଁ, ଠିଆ ଉଠେଁ, ଭାବେଁ। ଆଉ ବାବୁର୍ ସାଙ୍ଗେ ବି କଥା ହଉଁ, ଚେୟାର ପକେଇକିନା ବସୁଁ, ମା ବି ଉପରକେ ଆସନ୍। ଇ ଉପରେ ବହୁତ ସାରା ୟାଦ୍ ଅଛେ। ଆଉ ଦେଖୁନ୍ ଭ୍ୟୁ, ବହୁତ ଫ୍ରେଶ୍ ଲାଗ୍ସି। ଏତ୍କିଟେ ଘର୍ ନାଇଁ ଥାଇ ଯେତେବେଲେ ମୁଇଁ ବିହା ହେଇକିରି ଆସିଥିଲି, ବହୁତ କମ୍ ଘର୍ ଥିଲା। ଏଟା ସବୁ ପଛେ ପଛେ ବନି ଯାଇଛେ। ଆଉ ବହୁତଟେ ଦିଶୁଛେ, ଏତ୍କି ବିଲକୁଲ ନାଇଁ ଥାଇ। ଆଉ ହେ ପାହାଡ଼ ହଉଛେ ଆମର୍ ବଲାଙ୍ଗୀରର ଲ୍ୟାଣ୍ଡମାର୍କ ଯେନ୍ଟା କହେସନ୍ ସେଟା। ତାର୍ ବାହାରେ ଛାତ୍ ତ ବେଲପାହାଡ଼ରେ ବି ଅଛେ, ବାକି ହେନର୍ ଛାତ୍‌କେ ଗଲେ ନା ମତେ ସଫୋକେସନ୍ ହେସି। ପହେଲା ଜିନିଷ୍ ହଉଛେ ସବୁଆଡ଼େ ଘର୍ ଖାଲି ଦିଶୁଥୁସି, ଆଉ ସବୁ ଘର୍ ମାନେ ଲାଗି ଲାଗି ଥିସନ୍। ମାନୁଛେଁ ଆମ୍ ଗଛ୍ ଅଛେ, ବାକି ଇ ଜାଗା ଯେତେ ଫ୍ରେଶ୍ ଲାଗ୍ସି, ସେ ଜାଗା ମତେ ବିଲକୁଲ ବି ନାଇଁ ଲାଗେ। ବେଲପାହାଡ଼ର ସବକର୍ନୁ ଭଲ୍ ଜାଗା ଯେନ୍ଟା, ଯେନ୍ ଦୁଇଟା ଜାଗା, ଗୁଟେ ଫିଲ୍ଡ ଆଡ଼େ ଯେନ୍ ବୁଲି ଯାଏସୁଁ ଜଙ୍ଗଲ ବୋଲିକିରି, ଆଉ ଇଆଡ଼େ ଯେନ୍ ଡ୍ୟାମ୍ ଆଡ଼େ ବୁଲି ଆଏସୁଁ, ହେନକେ ଗଲେ ନ ଫ୍ରେଶ୍ ଲାଗ୍ସି। ନାଇଁ ତ ମତେ ଛାତ୍ ଉପରକେ ବିଲକୁଲ ଯିବାକେ ବି କେଭେ ଇଚ୍ଛା ନାଇଁ ଲାଗେ। ଦେଖିଥିବେ, ବହୁତ କମ୍ ବି ମୁଇଁ ଛାତ୍ ଉପରକେ ଯାଏସି। ଯେନ୍ନ ଠିଆ ଉଠବେ ରୋଡରୁ ଦିଶୁଥିବା, ନା ତ କାର୍ ଘରୁ ଦିଶୁଥିବା, କାର୍ ବାରିଆଡ଼ୁ ଦିଶୁଥିବା, ତ ବହୁତ ଟିକେ ଅନକମ୍ଫର୍ଟେବୁଲ୍ ଫିଲ୍ ହେସି, ହେଥିର୍ ଲାଗି ମୁଇଁ ଯାଏଁ ବି ନାଇଁ। ଆଉ ଇଟା ଇନକେ ଆସବାର୍ ରିଜନ୍ ହଉଛେ, ଉପର୍ ଆମର୍ ଆଜବେଷ୍ଟସ୍ କରବାର୍ ଅଛେ, ତ ଆସିଛନ୍ କେତେ ଜଣ ମପା ଝୁକା କରବାର୍ ଲାଗି, ଏଷ୍ଟିମେଟ୍ କରବାର୍ ଲାଗି। ତ ଇଟା ଆମେ ଦୁଇ ଜଣ ହେଥିର୍ ଲାଗି ଆସିଛୁଁ କଥା ଲାଗବାର୍ ଲାଗି। ତ କଥା ଲାଗସୁଁ, ଫେର୍ ଯିମା ଫେର୍ ଘରକେ। ହଁ, ଆର୍ ଗୁଟେ ଜିନିଷ୍, ଇ ଜାଗାରେ ଯେନ୍ ଏହେଦେ ମୁଇଁ ଠିଆ ଉଠିଛେଁ, ବଢ଼ିଆ ରିଲ୍‌ଟେ ସୁଟ୍ କରିଥିଲି, ଯେନ୍ଟା କି ମୋର୍ ଇନଷ୍ଟାଗ୍ରାମ ଆଇଡିରେ ଆପଣମାନେ ପାଇପାରବେ। SV Das creation ଇନଷ୍ଟାଗ୍ରାମର ଆଇଡି, ତଲେ ଲେଖି ବି ଦଉଛେଁ, ସେନକେ ଯାଇକିରି ବହୁତ ସାରା ରିଲ୍ ଟ୍ରାଏ କରସି ମୁଇଁ, ସେଟା ଦେଖିପାରବେ ଆଉ ଏନ୍ଜୟ ବି କରିପାରବେ। Hold me close till I get up. Time is barely on our side. କେଶୁକେ ଆମେ ସାଙ୍ଗେ ନାଇଁ ନେଇଥାଇ, ଆଉ ଇଟା ଘରକେ ଆସ୍ଲା ବେଲେ ସେ ତାର୍ ମାମାଲି ମାଉସୀ ସାଙ୍ଗେ ବସିକରି ତାର୍ ଭାଷଣବାଜି ଚଲେଇଥିଲା, କାଣା କାଣା ଜ୍ଞାନ ଦଉଥିବା ନିହାତି। ଆଉ ମାମାଲି ଇଟା ରାତିରେ, ମାନେ ଛେନା ଛିଡ଼ି ଯାଇଛେ, ତ ଭର୍ତ୍ତା ଟାଇପ୍ କରବାର୍ ଲାଗି ତାର୍ କଟାକୁଟି କରୁଛେ। ତ ମୁଇଁ ଆସ୍ଲାକେ ମତେ ଏଟା ଦେଖଉଥିଲା, ନାନୀ ଏନ୍ତା ହେଇଛେ ବେଲେ ଇଥିରେ ହେବା କି ନାଇଁ ହେଇପାରେ ବୋଲିକରି। ତ ମୁଇଁ କହେଲି ଆରାମସେ ହେବା, କରିଦେ, କିଛି ନାଇଁ, ବାକି ଭଲସେ ଟିକେ ତାକେ ଛାନି ଦେବୁ। ଆଉ ଇଟା ହଉଛେ ସାବିତ୍ରୀ ଉଆଁସର ନେକ୍ସଟ ଡେ ମର୍ଣ୍ଣିଂ। ବାବୁ ଯିବାର୍ ଲାଗି ବାହାରଲେନ, ବାହାରେ ଅଛନ୍। ମୁଇଁ ଇଟା କାକା ଖୁଡ଼ି ଘରେ ଅଛେଁ। ଆଉ ସକାଲୁ ସକାଲୁ ମାମାଲିର୍ ସାଙ୍ଗେ ଯାଇକରି କୋଲ୍ଡ ଡ୍ରିଙ୍କସ୍ ଗୁଟେ ବି ଧରି ଆଏଲାନ, ଆର୍ ତାର୍ ବାହାରେ ଲଲିପପ୍ ଦୁଇଟା ହେଟା ଆନିଛେ। ଆଉ କେନ୍ଟା ପହେଲା ଖାଏବା ଆଉ କେନ୍ଟା ପଛେ ଖାଏବା ଡିସାଇଡ୍ କରୁଛେ। ଆମେ ଆସ୍ଲା ବେଲେ ଇଟା ଟିଫିନ୍ ଆନିଥିଲୁ, ତ ବସିକରି ଖାଉଛନ୍। କୋଲ୍ଡ ଡ୍ରିଙ୍କସ୍‌କେ କପ୍‌ରେ ଧରିକରି ପିଉଛନ୍, ଯେନ୍ତା କି ସେଟା ଲାଲି ଚାହା ବଲବା ଯିଏ ଦେଖଲେ। ଆଉ ଏହେଦେ ସାନ୍ ଭଉଣୀ ବି ଆସ୍ଲା, ଆଉ ଏମାନଙ୍କର ସାଙ୍ଗେ ଜଏନ୍ କଲା। ତିନିଟା ଖାଏବେ। ମୁଇଁ ଯାଏସିଁ ଦେଖସିଁ, ବାବୁ ବାହାରଲେ ଆଉ ଯିବେ, ତାଙ୍କୁ ବାଏ ବାଏ କହିଦେମା। ବାବୁ ଯାଇ ସାରଲେନ, ଆଉ ମୁଇଁ ଇଟା ଗାଧି ଗୁଧା କରି ଆସ୍ଲି, ଆଉ ବସିଛେଁ ଟିଫିନ୍ ଖାଏବାର୍ ଲାଗି। କାଲି ଉପାସ ଥିଲା, ଆଉ ଆଜି ଇଟା ପ୍ରାୟ 11 ବି ବାଜିଗଲାନ ଟିଫିନ୍ ଖାଏଲା ବେଲେ। ରାତିରେ ମୋର୍ ଯାହା ଅବସ୍ଥା ହେଲା ଏସିଡ୍‌ରେ, ଭୟଙ୍କର ଯେନ୍ଟା କହେସନ୍ ସେଟା। ଆଉ ନାଇଁ ଖାଏବାର୍ ଥିଲା ମତେ, ବାକି କାଁ କର୍ମି, ଲୁଭେ ଖାଇଦେଲି। ତ ହେସି ହେନ୍ତା, ଚଲବା, କିଛି କଥା ନାଇଁ। ଆଉ କେଶୁ ଏଟା ଖୁଡ଼ିର୍ ସାଇଡ୍‌ରେ ବସିକିନା ସେ ୱାଲ୍‌ରେ ଯେନ୍ କଲର୍ ମାନେ ଅଛେ, ସେ କଲର୍ ମାନେ ଶିଖୁଛେ, ତାଙ୍କୁ ଅଧା ବତଉଛେ ଆଉ ନିଜେ ଅଧା ଶିଖୁଛେ। କିଏ କାନ୍ଦୁଛେ? ମାମାଲି ମାଉସୀ। ଯେ ମୁଇଁ କାଁ କର୍ମି, ସେ କାନ୍ଦୁଛେ ଯେ କାନ୍ଦୁଥାଉ ନା। ନାଇଁ। କାଁ ଯେ? ଖୁଲବୋ। ଖୁଲବୋ। ଏଟା କାଁ ତୋର ମକର କାଁ ହେ? ଆରେ। ଏ। ପଗଲା। ପଗଲା। ସେ ଲଗା। ଲଗା ରେ। ହଁ। ପିଟବୁ, ହେନ୍ତା ବେଲେ ପିଟବୁ, ଅଭ୍ୟାସ କରବା କେ ନା। ଯା, ନାଇଁ କଥା ହଉ, ତୁଇ ଯା, ବେଲ ଯା, ନେ। ନାଇଁ କଥା ହଉ ମୋର୍ ସାଙ୍ଗେ, ହେଲା? ଦେଖ, ତମେ ଏତେ ଜଲ୍ଦି ବଜାଲ ଯେ, କେତେ କାଟୁଛ? ଆର୍ ତୁଇ ଯେ ମତେ ଏଇଟା ବଜେଇଲୁ, ମୁଇଁ ତତେ କିଛି କହିଲି? ରହ ଯେ, ରହ, ଠିକ୍ ଅଛେ, ଠିକ୍ ଅଛେ। ନାଇଁ କଥା ହଉ ତୁଇ ମୋର୍ ସାଙ୍ଗେ, ହେଲା? ଛୁଆମାନେ ଭଗବାନ। କେ ଛୁଆମାନଙ୍କୁ କିଏ ମାରଛନ୍? ଛୁଆମାନେ ଭଗବାନ, ଜାନଲ? ମତେ ତ କାଇଁ ଲାଗୁଛେ ତୁଇ ବଢ଼େ ଶੈତାନ। ମତେ କାଇଁ ଲାଗୁଛେ ତୁଇ ବଢ଼େ ଶୈତାନ। ତୁଇ ମୋର୍ ସାଙ୍ଗେ କଥା ନାଇଁ ହେବୁ, ହେଲା? ଆର୍ କୋଲ୍ଡ ଡ୍ରିଙ୍କ ବି ନାଇଁ ଦିଏ, କି ଚକୋଲେଟ୍ ବି ନାଇଁ ଦିଏ। ସଇଲା। ଛୁଆମାନେ ଭଗବାନ, ଜାନଲ? କଣ ଭଗବାନ? ଛୁଆମାନେ ଭଗବାନ, ଛୁଆମାନଙ୍କୁ କେହି ନାଇଁ ମାର। ମୁଁ ତତେ କେତେବେଳେ ପିଟଲି? ଏବେ? ମୁଁ ତତେ ପିଟଲି ଏବେ? ହଁ। ମତେ ବି ଆଖି ଦେଖି ଆଇସି। ବେଶୀ ହଉଛ। ଚାଲ ତ ଡ୍ରେନରେ ପକେଇ ନା, ତୁଇ ଗାଧବୁ ଟିକେ ଡ୍ରେନରେ, ଚାଲ। ନାନୀ କହିଲେ କି ନା, ଚାଲ, ଚାଲ, ଡ୍ରେନ୍, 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 ଡ୍ରେନ୍। ହେଲେ ଏମିତି କରିକି ପକେଇଦେବି। ଏବେ, ଏବେ, ଏବେ। ଏବେ ତ ଇନୋସେଣ୍ଟ ଚେହେରା କେମିତି ପଳେଇ ଆଇଲା? ଏବେ ତ ବੜਾ ଏମିତି ଡରିଗଲି ବଲ, ଡରିଗଲି ବଲ, ଡରିଗଲି ବଲ। ଏମିତି, ଏମିତି ଖାଲି କିଛି ନାହିଁ, ଏମିତି କରିବି, ଏମିତି କରିକି ଛାଡ଼ିଦେବି। ଚାଲ। ଓ, କୁଚକୁଚେଇବୁ। ହାରିଗଲି ବଲ, ହାରିଗଲି। ଜିତିଗଲୁ, ଚାଲ ତାହେଲେ ଯିମା। ମାମାଲି ମାଉସୀ କାନ୍ଦୁଛେ, ଶାଢ଼ୀ ପିନ୍ଧି ହସୁଛୁ? କାନ୍ଦୁଛେ ସେ। କାଁ ହେଲା କାନ୍ଦୁଛେ ମାମାଲି ମାଉସୀ? ଏଇ। ଦେଖ, ଆଉ ତୋତେ କୋଲ୍ଡ ଡ୍ରିଙ୍କ ଆଜି କିଏ କିଣିଦେଲା? ମାମାଲି ମାଉସୀ କୋଲ୍ଡ ଡ୍ରିଙ୍କ କିଣିଦେଲା କି ନାଇଁ? ସେ କାନ୍ଦୁଛେ, ସେ ତୋତେ କାଁ କହିଲା? ଡାକିକି ଆଇ ବୁଝା। ଜଲ୍ଦି ଡାକ, ଯିମା। କେନ୍ତେ? ଡାକୁଛେ ପରେ ମାମାଲି ମାଉସୀ। ହଁ, ହେଲା। ରେଡି, ଛାଡ଼ି, ଗୋ। ଠୁସ୍। ନେକ୍ସଟ ଷ୍ଟେପ୍ ଲାଗି you have to join the class. ଆମେ ଯେତେବେଲେ, ଇଭିନ୍ ମୁଇଁ ଯେତେବେଲେ ଟିନ୍ ଏଜ୍‌ରେ ଥିଲି, ମୋର୍ ଖେଲନା ଇ ଦୁଇ ଛୁଆ ହେଇଥିଲେ। ମାନେ ସାନ୍ ଭଉଣୀ ତ ମୋର୍ନୁ ବହୁତ ସାନ୍, ପ୍ରାୟ 19 ବର୍ଷର କି କେତେ ସାନ୍, ଆଉ ମାମାଲି ମୋର୍ନୁ 13 ବର୍ଷର ସାନ୍। ମାମାଲି କେଶୁର ଏଡ଼େ ହେଲା ବେଲେ ମୁଇଁ ପିଙ୍କ୍ ଏଡ଼େ ହେଇଥିଲି ପ୍ରାୟ ପ୍ରାୟ। ଆଉ ପିଙ୍କ୍ କେଶୁର ଏଡ଼େ ହେଲା ବେଲେ ମୁଇଁ ମାମାଲିର୍ ଏଡ଼େ ହେଇଥିଲି। ତ ଇମାନଙ୍କର ଖେଲନା ଏହେଦେ ମୋର୍ ପୁଅ ହେଇଛେ। ଦିନ ଥିଲା ଇମାନେ ହିଁ ମୋର୍ ଖେଲନା ଥିଲେ। ଘରକେ ଆସବେ ବେଲେ ଜୁଗିଥିମି ଦୁଇଟା କେତେବେଲେ ଆସବେ, ଆଉ ତାଙ୍କର୍ ସାଙ୍ଗେ ଏନ୍ତା ଉତ୍ପାତ ସବୁ ଜିନିଷ୍ ହୁଏ। ବହୁତ ସୋର୍ ପଡ଼୍ସି ସେ ଦିନ ମାନେ, ଆର୍ ଇମାନେ ଯେତେବେଲେ ଇତାର୍ ସାଙ୍ଗେ ଉତ୍ପାତ ହେସନ୍ ତ ବେଶୀ ମତେ ସୋର୍ ପଡ଼୍ସି। ଆଉ ଇଟା ଖାଇ ବସିଛୁଁ ତିନିଟା, ତ ମୁଇଁ କହେଲି ତିନିଟା କରୋନା ୱାରିୟର ଇଟା ବସିଛନ୍ ଖାଇ ବୋଲିକରି, କାରଣ ଆମକୁ ତିନି ଭଉଣୀକେ କରୋନା ହେଇଥିଲା। ମୋରଟା ହେଲା, ତାର୍ କେତେ ଦିନ ବାଦ ମାମାଲିକେ ହେଲା, ମାନେ ମୋର୍ ସଂସ୍ପର୍ଶରେ ସେ ନାଇଁ ଆସି, ସେ ଅଲଗା ହେଲା, ବଟ୍ ତାକେ ହେଲା। ଆଉ ତାର୍ କେତେ ଦିନ ପରେ ଫେର୍ ପିଙ୍କକେ ବି ହେଲା। ତ ଏଇଟା ଆମେ ହସା ଗିଜରା ହେଇକିନା ଖାଉଛୁଁ ଆଉ ଏନ୍ଜୟ କରୁଛୁଁ। ଆଉ କେଶୁର ଜ୍ଞାନ ବାଣ୍ଟବାରଟା ଇନ ବି ରେଡ଼ି ଅଛେ। ତ ଏତ୍କି ହିଁ ଥିଲା ଆଜିର୍ ରୁଖା ସୁଖା ବାଲା ଭ୍ଲଗ୍। ରେଣ୍ଡମ୍ ଭ୍ଲଗିଂ ହେଲା, ଯାହା ବି ଟିକେ ସୁଟ୍ କଲି ସବୁକେ ଆସେମ୍ବଲ୍ କରିକରି ଆପଣଙ୍କର ସାମ୍ନାକେ ଆନଲି। ଆଶା କରୁଛେଁ, ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ। ଯେନ୍ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭୁଲ୍ ତୁଲ୍ ଯାହା ବି କମେଣ୍ଟରେ ବତାବାର ବିଲକୁଲ ନାଇଁ ଭୁଲବେ। ତ କାଲି ଫେର୍ ଭେଟ୍ ହେମା ମୋର୍ ମା ଘରର୍ ଆର୍ ଗୁଟେ ଅଲଗା ଟାଇପ୍‌ର ନୂଆ ଭ୍ଲଗ୍ ସାଙ୍ଗେ। ତ ଆଜିର୍ ଲାଗି ରହେଲି, ଜୁହାର।